ହ୍ୟାଲୋ ଏଭ୍ରିୱାନ୍, ଜୟ ଜଗନ୍ନାଥ। ଆପଣମାନେ ସମସ୍ତେ କେନ୍ତା ଅଛନ୍? ଆଶା କରୁଛେ ଆପଣମାନେ ସମସ୍ତେ ଠିକ୍ ହିଁ ଥିବେ। ମୁଇଁ ଆଉ ସୁମି ଦିଦି, ଏଟା ସୁମି ଦିଦି, ଆଉ ଏଟା ଆମର ସନ୍ଧ୍ୟା ସିଷ୍ଟର, ସମସ୍ତେ ଆସିଛୁ ଆମେ କିଚେନ୍ ଗାର୍ଡେନ୍। ତ ଦେଖିପାରୁଥିବେ ଆମେ କେତେ ସାରା ଲଟା ସବୁ ସଫା କଲୁ। ଆଉ ଏଖେନ୍ କିଛି ଫଲା ନେବାର୍ ଲାଗି ଆସିଛୁ। ଭାଜି ଶାଗ ଆଉ ମୂଲା ଶାଗ, କାଣା କାଣା ଧନିଆ ପତର, ମେଥି ସବୁ କରି ସାରଲୁନ। ଆଉ ଏବେ ନେଇକି ଆସିଛୁ ଆମେ ବାଇଗଣ ଫଲା, ବିଲାତି ଫଲା। ଚାଲ, ମାନେ ଇ ପାଖେନୁ ଆସିଛୁ, ଆମର ମା ଘରର ପାଖେନୁ ନେବାର୍ ଲାଗି ଆସିଛୁ। ଚାଲ ଦେଖମା ସେନେ ଆଉ କାଣା କାଣା ଫଲା ଅଛି, ଆଉ ଆମେ କିନିକିରି ନେମୁ। ଚାଲ। ଆଉ ରୁମ୍‌ରେ ଅଛନ୍ ଆଦେ ଦୁଇ ଲୋକ୍, ମତଲବ ପଦେ ପୂର୍ଣ୍ଣିମା ଆଉ ରଶ୍ମିତା, ଆଉ ଆମେ ସମସ୍ତେ ଆସିଛୁ ନେବାର୍ ଲାଗି। ଚାଲ, କେନ ଅଛି ଯେ ଖୁଜିକିରି ନେମୁ। କାଁଜେ କହିଲେ ପଚରାଲୁ ବୋଲେ ହେ ଘରେ ଅଛେ କହିକିରି କହେଲେ ବୋଲେ ନେବାର୍ ଲାଗି ଆସି। ବାଇଗଣ ଫଲା ଫୁଲି କେ ନେମି। ବାଇଗଣ ଫଲା ଦେହ ମାନେ ଯାହା ତାହାନେ ସବୁ ଫଲା ଅଛି। କାହାନେ? ହଁ, ତ ହେଥିର୍ ଲାଗି ପଚରା। ସେ ଦିନୁ ଉତରିଛି ତାହେଲେ ଠିକ୍ ହେଇଛି। କେନ୍ ଦିନୁ? ହେ, ଘୁର୍ଣ୍ଣା ଅଛି ଯେ, ରୋଡ ତରାର। ଇ ମା, ଏତେ ମାଛ। ମୁଁ ତ ନି ଖାଏ ଯେ, ମତେ ଦେଖିଲେ ଭଲ ଲାଗ୍ସି। ତାକନେ ସବୁ ଫଲା ପାଇବ ଯେ। ତାହେଲେ ବିକୁଛନ୍ ଫଲା ପକେଇ ପୁରା। ହଇ ତ ହେଥି ବୋଇଲେ କାଣା କାଣା ଫେର୍ ଜଗାମେ କେନେ? ଇମା, ଇମା କେନ୍ତା ହଉଛେ ଦେଖ। ଇମା ଫଲା ଦେଖିକିରି କେନ୍ତା। ବାଇଗଣ ପାତର। ହଁ, ହେଟା ପରେ କିନି ନି, ଇଟା ପରେ ମୁନୁ ମୁନୁଟା ଅଛି, ଇଟା ନି ହୁଏ ପରେ, ଆଉ ଟିକେ ବଡ଼ ହେବା ହେଲେ ନେଇ କାଜେ। ଯେ, ଆର୍ ଇଟା କାଁ ଫଲା? ଇଟା କୁବି ଏ ନା? ଫୁଲକୁବି କି ବନ୍ଧାକୁବି? ଇମା ଏତେ ସାରା ଫୁଲ, ଇସ୍। କାଲ୍ କିନି, କାଲ୍ ଥିଲାନ। ଜିଗବେ କେ ଫେକି ଦେବୁ କହୁଥାଉ। ଆରେ ହଁ, ବାବୁ ଚଉଠି ନେବି କହିଲା ବୋଲି ତ କାହିଁ। ଅଧା ବାହାରଟା ଫେକି ଦେ, ଭିତରେ ତମେ କହୁଥିବା। କିଏ ଜଗାବ ଯେ? ଓ, ହେନେ ଟିକେ ଖଣେ ଗୋ ଜଗାମୁ କୋ। ମା ଗୃହ ନ। ଫେବୃଆରୀ, ମାର୍ଚ୍ଚ। ହଁ, ଭାଇ। ମାନେ ଏତେ ଲାଷ୍ଟ ଆଡ଼କୁ। ନହେଲେ ଅଲଗା ଥରେ ଦେଖ, ପୁରା ଶାଗ୍ ମାନେ ଖରା ମାସ ଗୁଟା ହେଲେ ଆଗେ ମାଖନ୍, ଯେ ବିନ୍, ଝୁନଗା ମିଲି ପାରେ। ହଁ, ବୋଇଲେ ହେତ୍କି ଖାଲି କହିଲେ ଆଉ ଜାଗା। ଆଉ ଜାଗା ଅଛି। ଏରି ଆସ। ଆଉ ଜାଗା ଅଛି। ହଁ, ହଇ। ଆଉ ଏଖେନ୍ ଆସିଲି ବେଲେ ମତେ ଆମର୍ ଗାଁ ଲେଖେ ଲାଗଲା। ମୁଇଁ ଏନ୍ତା ଗାଁ ଗଲେ ପୁରା ମୁଇଁ ଏନ୍ତା ଟିକେ ସେ ଛୁଆମାନେ ସାଙ୍ଗେ ହେଇକିରି ଟିକେ ଇଆଡ଼େ ସିଆଡ଼େ ବୁଲି କିନ୍ଦ୍ରି, ଇତାର୍ ଘର୍ ସେ ତାର୍ ଘର୍। ଗାଁ ଗଲେ ହେନ୍ତା ଇତାର୍ ଘର୍ ସେ ତାର୍ ଘର୍ ଢୁଁଡ଼େ ଢୁଁଡ଼େ ଯାଉ। ସୁମି ତ କହନି, ତାଙ୍କର୍ ସାମ୍ନା ଘରକେ ଆସି ଆସି। ବଡ଼ ବାବୁ ଘର୍। ତମେ ବଡ଼ ବାବୁ ଘର୍ ଯିସ ଆଉ କାହାର ଘର୍ ଯିସ? ବଡ଼ ବାବୁ ଘର୍ ଆଉ ବଡ଼ ବାବୁ ମାନର୍ ଘରର ସାମ୍ନା ଇ ସାଇଡ୍ ଆଡ଼େ ଦୁକାନ ଘର୍ ଅଛେ। ତମର ପଛ୍ ଆଡ଼? ଓ, ସେ ସାଇଡ୍ ଆଡ଼ ତ? ହେବେ ଯାଇଥିଲା। ଏ ରଶ୍ମି, ଶୁନ୍। ରଶ୍ମି କହେସି, ସରି, ଏ ସନ୍ଧ୍ୟା। ଆଉ ଦେଖିନି, ସୁମିଦି ଘର୍ ଯାଇଥିଲୁ, ହେଲା। ସୁମିଦି ଘର୍ ଯାଇଥିଲୁ ବେଲେ, ତାଙ୍କର୍ ବାବୁ ଛତାକେ ଧରିକି ସେ ମାନଙ୍କର୍ ଘର୍ ବୁଲି ଯାଇଥିସି ନା ଗୋ। ପାନ୍ ବସୁଥିସି। ଆର୍ ଛତାକେ ଧରସି, ପଲେଇ ଆସି ବେଲେ ମୋର୍ ଛତାକେ କିଏ ନେଇଗଲା କହୁଛନ୍। ପୁରା ମୋର୍ ଖୁସି। ଫିର୍ ଦିଅ କହିବି। ଶୁନ ଯେ, ଥର ଥର ଆନି ଆଉଛେ, ଥର ଥର ନଉଛେ। ମୋକେ ମଜା ଲାଗୁଥିଲା। ଏତେ ସାରା ନେଇକିରି ଆସୁଛୁ, କାଁଜେ କହିଲେ ଏଟା ମାର୍କେଟ ନୁ ଫେରେଇକି ଆନିଥିଲେ, ନି ହେଇଥିଲା ନ, ଯେନ୍ ଫଲା ଦେଖୁଥିଲି ନା ଆପଣମାନକେ, ସେଟାକେ ନି ଦଉଁ କହିକିରି କହିଲେ, ମାନେ ନିହା ହୁଏ ଆଉ ନି ହୁଏ, ଛୋଟ ଅଛେ ନ, ଛୋଟ ସେଟା ଥିଲେ ଜଗାଲେ ମରିଯିସି କହିକିରି କହିଲେ। ଏଟା ମାର୍କେଟ ନୁ ରିଟର୍ନ ଫେରେଇ ଆନିଥିଲେ, କାହାର ଲାଗି ଗୁଟେ ରଖିଦେଇଥିଲେ, ସେ ନି ନେଲା, ଏଟା ଶୋଧ୍ ଦେଇଛନ୍। ବଟ୍ ଆମେ ଯେତେବେଲେ ବିଲାତି ଫଲା ନେବାର୍ ଲାଗି ଆସ୍ମୁ ବେଲେ ଏଟାକେ ତାଙ୍କେ ଏଥିର୍ ପଇସା ବି ଦେଇଦେମୁ। ଚାଲ, ଏବେ ଜଗା, ଏଖେନ୍ ଜଗାମା କି ତୁପି ଦେଇଥାଲେ ଠିକ୍ ହେତା। ଙ୍କର ମିଲେଟ୍‌ର ଟ୍ରେନିଂ ହଉଥିଲା ତ ସାଙ୍ଗମାନେ, ବେଲେ ଇଟା ଚନା, ଆଉ ଇଟା କାଣା କହିଲେ ଇଟା? ଇଟା ଚଟନିଟେ। ଚଟନିଟେ କହିଲେ, ଇଟା ସୁପ୍, ଛତୁଆ ସୁପ୍। ଆଉ ଇଟା ମାଣ୍ଡିଆ, ଇଟା ମାଣ୍ଡିଆ କାଣା? ମାଣ୍ଡିଆ ଖିରି। ଆଉ ଇଟା? ଦଲିଆ। ଦଲିଆ। ଦଲିଆର କିଛି ବନେଇଥିଲେ। ଇଟା ଗଜା ଚନା ଦେଖିଦିଅ। ଗଜା ଚନା ଦେଖାଲି ନ। ଆଉ ଏଇଟା ସବୁ, ଇଟା ସବୁ ଦେଇଥିଲେ, ଏଟା ସବୁ କେନ୍ତା ଖାଉଛନ୍ ଇ ବାବୁ। ସନ୍ଧ୍ୟା ତ ଗିନା ଖୁରି ନୁ ନି ମିଲଲା ଯେ ଚାଟି ଚୁଟା ପକଉଛି। ଆରେ ୟାର, ଚାମଚ ଥି ଖାଇବାର ଗୋଟେ ଅଲଗା ଅଛି ନା ମଜା। ତ ଏଥିର୍ ଲାଗି ମୁଇଁ ଚାମଚ ଥି ଖାଇବାର ମଜା ଲାଗୁଛେ। ସୁପ୍ ଟେଷ୍ଟି ଲାଗଲା ନା? ସୁପ୍। ଭଲ ଲାଗଲା। ଏଇଟା ଫାର୍ଷ୍ଟ ଟାଇମ୍ ଏନ୍ତାଟା ଖାଇଲି କିନି ବେଲେ। କେନ୍ଟା ଭଲ ଲାଗଲା ବେଶୀ କରି? ଆମେ ସୁପ୍ ବି ଫାର୍ଷ୍ଟ ଟାଇମ୍ ପିଇଲେ ହେଲା। ସୁପ୍ ବି ଫାର୍ଷ୍ଟ ଟାଇମ୍, ହଁ। ଦଲିଆ ବି ଫାର୍ଷ୍ଟ ଟାଇମ୍। ହଁ। ଆଉ ଇ ମାଣ୍ଡିଆ ଖିରି ଫାର୍ଷ୍ଟ ଟାଇମ୍ ତ ବେଲେ, ହଁ। ଫାର୍ଷ୍ଟ ଟାଇମ୍ ଖାଇଲେ ଟିକେ ଅଲଗା ଲାଗ୍ସି ଟେଷ୍ଟ। ହଁ, ବେଲେ ଯେ ହେଲେ ବି ସବୁନୁ କେନ୍ଟା ଭଲ ଲାଗଲା? କି ଆମର ଅଫିସର, ଆମର ଇଏର ଚନା ଭଲ ଲାଗଲା? ଚନା ଭଲ ଲାଗଲା, ଆଉ ନି ଭଲ ଲାଗଲା। ମା ଗୃହର ଯେନ୍ ଆମର ନାସ୍ତା ଯେନ୍ 4 ବଜେ ଦେସନ୍, ସେ ଚନାଟା। ସ୍ନାକ୍ସ। ଆଉ କିଛି ଟିକେ ଭଲ ନାଇଁ ଲାଗଲା। ଏଟା ସବୁ ଖାଇନି ଆସନ୍। କାଜୁ ବି ଦେଇଛନ୍ ବୋ। ହଁ, ସତେ? ଭଲ ଲାଗେ। ଇ ଡଲିଆ ଥି, ହଁ। ବିଟ୍ ବି ଦେଇଛନ୍, ବିଟ୍। ଆଉ ଆମର ସୁପ୍ ଥି କାଣା କାଣା ପଡ଼ିଛେ ମୁଇଁ କହି ଦଉଛେଁ। ଆମର ପଡ଼ିଥିଲା ମକା, ତାପରେ ଏଇ ବନ୍ଧାକୁବି, ତାପରେ ଚଣା, ତାପରେ ଗାଜର, ସବୁ ମିଶିକିରି ଆମର ସୁପ୍ ହେଇଛେ। କେତେ ଟେଷ୍ଟି ଲାଗୁଛେ। ଲାଗୁଛେ ପୁରା ଖାଇବାକେ। ଆସ, କିଏ କିଏ କାହାକେ କାହାକେ ଖାଇ ମନ ଲାଗୁଛେ ହେଲେ। ପୁରା ଟେଷ୍ଟି ଲାଗୁଛେ, ପୁରା ଦଲିଆ ବି ଭଲ ଲାଗେ। ୱାଓ। କେ କେ ନିହା ଖାଉଛୁ, କମେଣ୍ଟ କର କହ। ଗୁଡ୍ ଇଭିନିଂ। ଇଟା ଚାଲିଛେ ପ୍ରିପାରେସନ୍, କାଏଁଥିର୍ କହେଲେ ହାଇ ଜମ୍ପ ଆଉ ଲଙ୍ଗ ଜମ୍ପ ଡେଗବେ ଦୁଇଟା। ଆଉ ଇଟା କରୁଛନ୍ ତାକର୍ ତୟାରୀ। ଏଇଟା ଆମର ପିଣ୍ଟୁ ବାବୁ। ଟ୍ରକ୍ ଥି କିଏ କିଏ ଯିବ ହେଲେ କହ। କାଇଁ ଯାଉଛ? କେନ୍ ଗାଁ? କେନ୍ ଗାଁ ଯାଉଛ? ସୁନ୍ଦରଗଡ଼ ଯିବ? ସୁନ୍ଦରଗଡ଼ ଯିବ କେଁ? ସୁନ୍ଦରଗଡ଼ ଯିବ କାଏଁ ଗୋ? ନେବ ଆମକେ? ରହ ତ ନାଇଁ ଯିମୁ ଗୋ। ଆଏଁ? କେନ୍ତି ଯାଉଛ? ଦର୍ଲିପାଲି? ଦର୍ଲିପାଲି ଯାଉଛ କି? ଏ, ଆଉ ଇଟା ତୋର ହେଲ୍ପର, ହେଲ୍ପର। ଓହୋ। ଇଟା ସାରୁ ଗଲା ବର୍ଷ ଥିଲା ଯେ କୁଡ଼ା ନି ଦେଇ, କିଛି ନି ଦେଇ, ଫିର୍ ବି ବାହାରି ଯାଇଛେ। ଏ ର ରେ, ଢୁସି ଢୁସା ଦେବ। ଇଏ ବୁଆ। ସାରୁ ଝୋଲ୍ କାକେ କାକେ ଭଲ୍ ଲାଗ୍ସି ହେଲେ କମେଣ୍ଟ କରବ ନା। ଦିଦି ଅଛନ୍ ସିମରନ୍ ଯେ ପଠେଇଦେବେ ତୁନ୍ ତୁନା ଟିକେ। ବୁଆ ଗୋ, ସେ ହାଇଟ୍ ମେସିନ୍ କେ ତାକର୍ କାନା ପୁଛରେ ଇଟା? କାନା ପୁଛରେ? ଦେଖା, ଦେଖା, କେତେ ଡେଗିଛେ। 5, 9 ଫୁଟ ଡେଗିଛେ। କେନ ଦେଖଲ ଗା ସାପ୍? ଖାଇବ ମୁଇଁ ଡରି, ମତେ ଡର ନି ଲାଗେ। ଆଦେ ଜଣେ, ଆଉ ସେ ଦୁ ଜଣେ।